ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ କୃତିକା ଫୁଡ୍ ଚ୍ୟାନେଲ୍କୁ। ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ପଶ୍ଚିମ ଓଡ଼ିଶା ପ୍ରସିଦ୍ଧ ମୁଗ ବରା, ଯାହାକି କୁହାଯାଏସି ରସ୍ ବରା, ସେଟା ବନାବାର୍ ଲାଗି ଯାଉଛେଁ। ଆଉ ଆପଣମାନଙ୍କୁ, ଆଶା କରୁଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଭିଡ଼ିଓ ଭଲ୍ ଲାଗ୍ବା, like, comment, share and subscribe କରବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ବି କ୍ଲିକ୍ କରବେ, ଯେନ୍ଟାକି ମୁଇଁ ନୂଆ ନୂଆ ଭିଡ଼ିଓ ଯେବେ ବି ଛାଡ଼ବି, ଆପଣମାନଙ୍କର ପାଖେ ପହଞ୍ଚିଯିବା। ତ ସେଥିର୍ ଲାଗି ବରା ଛାଣବାର୍ ଲାଗି ଆମକୁ ମୁଗ ଦରକାର। ସେଥିର୍ ଲାଗି ଆପଣମାନଙ୍କୁ ଯେନ୍ ଦୁକାନରେ ମିଳିଯାଏସି, ଗ୍ରୋସରୀ ସପ୍ରେ ଯେନ୍ ମିଲସି, ସେ ମୁଗ ବି ହେଲେ ଚଳବା। ମୋର୍ ପାଖେ ଚୁପା ଲଗା ଗ୍ରୀନ୍ ମୁଗ ଥିଲା, ସେଥିର୍ ଲାଗି ମୁଇଁ ଗ୍ରୀନ୍ ମୁଗ ନେଇଥିଲି। ତ ସେଟା ଟିକେ ଗ୍ରୀନ୍ ଗ୍ରୀନ୍ ଦେଖାଯାଉଛେ। ତ ଆପଣମାନେ ଯେନ୍ ମୁଗ ଆପଣମାନଙ୍କର ପାଖରେ ଥିବା, ସେ ମୁଗରେ ବନେଇ ପାରବେ। ମୁଇଁ 1 କପ୍ ମୁଗକେ ରାତିରେ 5ରୁ 6 ଘଣ୍ଟା ଲାଗି ଭିଜେଇ ନେଇଥିଲି, ଆଉ ସେଟାକେ ସକାଳୁ ଫାଇନ୍ ପେଷ୍ଟ ବନେଇକି ତାର୍ ବେଟର୍ ବାଟି ଦେଇଛେଁ ଭଲସେ ପତଳା କରିକି। ମୁଟା ରଖିବେ ଟିକେ, ଆଉ ସେଟା ପୁରା ଇଏ ଭାବରେ ବାଟବେ। ତ ମୁଇଁ ଇନେ 1 ପିଞ୍ଚ ଲୁଣ ଆଉ 1 ପିଞ୍ଚ ଖାଇବା ସୋଡ଼ା ଦେଇ ଦେଇଛେଁ, ଆଉ ଗୁଟେ ଡିରେକ୍ସନ୍ରେ ଭଲସେ ଫେଣ୍ଟି ଦେଇଛେଁ, ଯେନ୍ଟାକି ବେଟର୍ ଫୁଲିଯିବା, ଫ୍ଲପି ହେବା। ସେଥିର୍ଲାଗି ଆପଣମାନେ ସେନ୍ତା କରବେ। ତ ଆପଣମାନେ, ମୁଇଁ ଶିରା କରିଦେଇଥିଲି, ଆପଣମାନଙ୍କୁ ଦେଖେଇ ନାଇଁ ପାରିଲି, ସେଥିର୍ଲାଗି। ତ ଶିରା ପ୍ରସ୍ତୁତ କରିଦେଇଛେଁ। ଆମକୁ ପତଳା ବାଲା ଶିରା ଦରକାର, ସେଥିର୍ଲାଗି ଆପଣମାନେ ପତଳା ଶିରା ଯେତେ ବି ପାରବେ କରବେ। ଗୁଟେ ତାର ବାଲା, ଟିକେ ଚିପଚିପା ଲାଗୁଥିବା ହାତରେ, ତ ସେନ୍ତା ଶିରା ଆପଣମାନଙ୍କୁ ଦରକାର, ତ ଆପଣମାନେ ସେନ୍ତା କରବେ। ଆଉ ମୋର୍ ଶିରା ବି ଇନେ ହେଇଗଲାନ ରେଡ଼ି, ଆଉ ମୋର୍ ବେଟର୍ ବି ଫୁଲିକି ଫ୍ଲପି ହେଇଯାଇଛେ, ଦେଖୁନ୍, ଆପଣମାନେ ଦେଖିପାରୁଥିବେ। ତ ଏବେ ଆମେ ବରା ଛାଣମା। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ ଆଉ କମେଣ୍ଟ ଆଉ ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ତ ଏବେ ବରା ଛାଣମା। ତ ବରା ଛାଣବାର୍ ଲାଗି ମୁଇଁ ତେଲ ଗରମ କରିଦେଇଛେଁ। ଏବେ କଡ଼େଇରେ ତେଲ ଅଲରେଡ଼ି ଗରମ ହେଇକି ଅଛେ। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କରିଦେମା ନ ଆଉ ବରା ଛାଣମା। ତ ଇନେ ବରା ମୁଇଁ ଛାଣବାର୍ ଲାଗି ପୁରା ତେଲ ହଟ୍ ଗରମ ହେଇଗଲାନ। ତ ଆପଣମାନେ ଦେଖିପାରୁଥିବେ, ଆଉ ଗ୍ୟାସ୍ର ବି ଆଞ୍ଚ ବଢ଼େଇ ଦେଇଛେଁ। ତ ଇନେ ମୁଇଁ ବରା ଏବେ ଛାଣବି। ଆଉ ଫ୍ଲେଭର୍ ଲାଗି ମୁଇଁ ଦୁଇଟା ଗୁଜୁରାତି ଗୁଣ୍ଡ ଦେଇ ଦେଇଥିଲି ଶିରାରେ। ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ ବରା କେନ୍ତା ସୁନ୍ଦର ହେଇଛେ। ଆଉ ଦେଖିକି ଆପଣମାନେ ଜାଣିପାରୁଥିବେ ରସ ପୁରା ଭରିକି ଅଛେ ଆଉ ପୁରା ଜୁସି ହେଇଛେ। ଆପଣମାନେ ଦେଖୁନ୍ ଆଉ କେନ୍ତା ଲାଗୁଛେ ଯେ କମେଣ୍ଟ କରବେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତାହେଲେ ଲାଇକ୍, କମେଣ୍ଟ ଆଣ୍ଡ ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଏନ୍ତା ରେସିପି, ନୂଆ ନୂଆ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ତୁ।